Welcome to Odisha. Come to Sargipali. Guys, ଆମେ ଆଜ୍ ଯେନ୍ଟା କି ସରଗିପାଲି ପହଞ୍ଚିଲୁନ, ଯେନ୍ଟା କି ଏଖେନ୍ କିଛି ସାମାନ ଲଗାବାର ଅଛେ, ଆଉ ଗୁଟେ ଯେନ୍ଟା କି ମଡୁଆ ଫେର୍ ବନଲାନ, ଆଉ ଏଟା କିଛି ସାମାନ ନେଇକରି ଯାଉଛୁ, ମାନେ କାଲିନୁ ବିହା ଏଖେନ୍। ଆଖି ଚାହାନି, ଆଖି, ଆଖି, ଆଖି ଚାହାନି। ପିଲାଲା, ପିଲାଲା ଗୁରି ବହୁଲି ପାନି। ତ ଗାଇସ୍, ଲିଚୁ ଲୁଚା ଏଖେନ୍ ରେଡି ହେଇଗଲାନ, ଖାଲି ତାର୍ ଉଲମେ କରି ଖୁଚିଲେ ହେଲା, ବଢ଼ତି ହେଲେ ବକ୍ କରବା, ବକ୍। ନାଇଁ ଆଉ। ଇ ଲାଇଟ୍ଟା ଏଖେନ୍ ଡିଷ୍ଟର୍ବ କରିଦେଲା କହ ଲିଚୁକେ, ଲିଚୁଟା ଫେଟ୍ ବଗେର ଦିଶବା ଏଖେନ୍। ଫୋକସ୍ ହେଇଯାଉଛି ବି ଲାଇଟ୍ ଲାଗି। ଚାଉଲ ବରା। अभी नीचे की तरफ जा रहा हूँ। ତ ଗାଇସ୍, ତାପନେ ଉପର ଆଡ଼େ ଯାଇଛନ୍, ତାର୍ ତରିକେ ବୋର୍ଡ ଠାନେ ଆନି ଯାଇଛନ୍ ହେଲା। ଏଖେନ୍ ଲାଇନ୍ ନେ ଖାଲି ତାର୍ କେ ଖୁଚିଲେ ହେଲା। କିର୍ଲାବି କହିଛେ ସେ, କିର୍ଲାବା ହେଲେ ଲଗାବି। କାଁ କର୍ମା ଏଇନେ ଯେ, ପାଖେ ଚାଉଲ ବରା ଛାନି ଦଉଛନ୍। ଇଦି ଯେ ଗୁପଚୁପ୍ ମଡ଼େଇଛନ୍ ମାଇକି, ଖାଇ ମନ୍ ଲାଗୁଛେ। ପଇସା ନି ଥିଲେ ଏଟା ଖାଇ ମନ୍ ଲାଗ୍ସି, ପଇସା ଥିବା ହେଲେ ଖାଇ ମନ୍ ନାଇଁ ଲାଗେ, ହେନା। ଆହା ଦେ ଗୁପଚୁପ୍ ମଡ଼େଇଛନ୍। ଆଉ ସେ ଦିନି ଦିଶବାର୍, ସେ ଛତ୍ ଆଡ଼ୁ ଉପର ଆଡ଼ୁ ଦିଶୁଥାଏ। ଡାଲମିଆ ଲେଖା ହେଇଛେ କି ନି? ତାର୍ ଇଦି ଟିନ୍ ଅଛେ, ସେଠାନେ ମଡ଼େଇଛନ୍। ତ ଗାଇସ୍, ଏନ୍ତା କିଛି ଲାଗିଛେ ଉପରେ। हैं? तो उधर जाओ। ତ ଗାଇସ୍, ଏଦି ଆଉ ଗୁଟେ ପର୍ଦାଟେ ପିଟା ହଉଛେ। ତ ଏଖେନ୍ ସେ ଦିଶାନ ଫେରାଉଛେ ବେଟା, କେତେ ଖନା ହେବା ଯେ ଲଗେଇ ଲଗେଇ ହେବା। ଫୁଲ୍ ଫିର୍ ଲଗାବାର ଅଛେ। अब नहीं आएगा वो। हो गया। जाओ, जाओ। ତ ଗାଇସ୍, ସବୁ କମ୍ପ୍ଲିଟ୍ ହେଇଗଲା। ଏଖେନ୍ ବାନ୍ଧି ଛାନ୍ଦି କରି ସବୁ ଫୁଲ୍ ଫୁଲା। ହଁ, ଆଦେ ପିଲାଟା କେତେ ମେହନତ କରିଛେ, ଦେଖ କେନ୍ତା ଭିଜିଛେ ପୁରା। ହେଲା। ଆଗରେ ସେଲଫି ନଉଛନ୍ ଗୁଟେ ଗୁଟେ। ତ ଗାଇସ୍, ଏଖେନ୍ ଘର୍ ପଲାମୁ ଆଉ ଇଟା ସକ୍ରି ସୁଖଲା ସାରଲେ। ତ ଗାଇସ୍, ଇଟା ଭାଗୁଛୁଁ ଘର୍, ଇଟା କାଁ କହେସନ୍ କି, ଇଏ ତକ୍ ହେଇଛୁଁ, ଏଇ ସ୍କୁଲ ତକ୍, ସ୍କୁଲ ନୁ ପାର୍ ହେଲୁ, ପଞ୍ଚାୟତ ପହଞ୍ଚମୁ ଏଖେନ୍। ତତେ ମୁଇଁ ଦୁକାନଟେ ଖୋଲବି ହୋ। ଏ ଦୁକାନ ଖୋଲ। ତ ଗାଇସ୍, ଘର୍ ପଲେଇ ଆସଲି ଆଉ ଯେନ୍ଟା କି ଏଖେନ୍ ଖାନା ପିନା ଚାଲୁ ହେ। ଆଉ ମା ଆଉ ବାପା ଏଗରା ତ ଆମେ ଯେନ୍ତା କାମ ବାହାରିଥିଲୁ ବୋଲେ ତାପନେ ଆସୁଥିଲେ। କେତେ ବଜି ଥିଲା? 6 ବଜେ? 6 ବଜି ଥିଲା। 5 କି 5:30 ଏନ୍ତା ହେଇଛେ। ଦାଏଲ୍, ଇଟା ବାଇଗନ୍ ଭଜା, ଇଟା ପୁଟଲ୍, ଏଟା ଅଣ୍ଡା। ନିଜେ ନି ରାନ୍ଧି କହ। ଇଟା ପଠେଇଛନ୍ ସେ ମାଇ ଘରେ। ଖାଏସି ଆଉ ଶୋଇବି କଲେ କଲ୍। କାଏଲ୍ ଟିକେ କାମ୍ ଗୁଟେ ଅଛେ ହେନ୍ତା ଅର୍ଜେଣ୍ଟ ବାଲା। ଦେଖୁଁ କାଁ ହଉଛେ। ଗାଇସ୍, ରାତି 1 ବଜବା ଆଉ 15 ମିନିଟ୍ ଅଛି ହେଲା। ବାକି ଝୁମା ନି ଲାଗ୍ବାର୍ ମତେ, କାଁ ହେଲା କି ଗୁଟେ କଥାଟେ ଶୁନଲେ ମତେ ଝୁମା ହିଁ ଟୋଟାଲି ନି ଲାଗ୍ବାର୍। କିରା ବିହରି କରିଦେଲେ। ଚାଟିକିରା ଯେ ବିହରି ଛିଣ୍ଡେଇଦେଲେ। The next day. ତ ଗାଇସ୍, ଆମେ ସକାଲୁ ଡାକ୍ତରଖାନା ଯାଇଥିଲୁ ଗୋ, ଏଥିର୍ ବ୍ଲଗ୍ ଟିକେ ନି ବନେ। କାଁ କରମି କହ? ମାନେ ଡାକ୍ତରଖାନାନେ ଟିକେ ଏନ୍ତା ଥିଲା ନ, ଡାକ୍ତରଖାନା ଟିକେ କାମ୍ ଥାଏ। ଆଉ ହେନ୍ତା କାମ୍ ଥିଲା କହ, ମାନେ ଯାଇଥିଲୁ ଦୁଇ ତିନ୍ ଜାଗା ଗାଁ ଭିତରେ ବି। ତ ତୁମେ ଜାନି ପକାବ, ମୁଇଁ ନି କହେ, ଦିନେ ଦୁଇ ଦିନ ଭିତରେ ଥାପ ପାଇଯିବ କାଁ ହେଇଥିଲା ଟା। ତ ଗାଇସ୍, ଏଖେନ୍ ଖାନା ପିନା କରବି କହେ, ଇଡଲି ଆନିଥିଲୁ, ଏଟା ବାପାକେ ଦେଲୁ, ଖାଇଲେ। ଆଉ ଯେନ୍ଟା କି ଏଖେନ୍ ଖାଉଛୁଁ, 11 ବଜଲା। ଖାଇସି ଏଟା, ମା ଫିର୍ ଆସ୍ବା, ଏଇନେ ଖାଇବା। ଆଉ ଏଇଟା କାଁ କରବି, ମାଏଟ୍ ଛାବଲା ଅଛି, ମାଏଟ୍ଟା କାଁ କି ଇଟା ଦିଆ ହେଇଛେ। ପଇସା ପତର୍ ନିନ ନା, ପୁରା ଇଏ ହେଇଗଲାନ। ଏଖେନ୍ ଦଶହରା ମାସନୁ ଘରକେ ଆମର୍ ପୁରା ଯେନ୍ତା ହେଲେ ବି ଟିକେ ଛଗେଇ ଛୁଗା କରି ନି କଲେ ନି ଚଲେ। ଏଖେନ୍ ପୁରା ବହୁତ ଗରମ ରେ ଭାଇ। ଆଲବେଷ୍ଟର ହେଇଛେ ବାକି ମାନେ ଟ୍ୟାଙ୍କଟା ଛୋଟ୍ ଅଛେ। ହେଲେ ମଝାରଟାକେ ଯେନ୍ ନି ଥିସି ମଝାରଟା, ହେଟାକେ ଡେଙ୍ଗ୍ କରବାର୍ ଅଛେ। ଆଉ ଦୁଇ ମାନେ ଉପର୍ ମଝାର୍ କାନ୍ଥିକେ 3 ଫୁଟ ଡେଙ୍ଗ୍ କରମୁ, ଆଉ ଇ ସାଇଡ୍ ସାଇଡ୍ଟା ଫୁଟେ କି 1.5 ଫୁଟ ଲେଖା ଡେଙ୍ଗ୍ କରମୁ, ଏନ୍ତା ଭାବୁଛୁ। ତ ଦେଖମୁ କାଣା ହଉଛେ ଯେ ଏତ୍କି ଦିନ୍କେ। ଇ ବରଷର ଲାଷ୍ଟକେ ତ ପାଏଲ୍ ଇଟା ଯେନ୍ତା ହେଲେ ପକେଇଲା, କରିଲା। ତ ଛାଡ଼, ବାକି ଫିଲହାଲ ତ ଖାଇସି ଏଖେନ୍। ଇଡଲି। ଆର୍ କୁଲର୍କେ ଆଜ୍ ମଟରଟେ ଲଗେଇଛେଁ ରେ ବୁଆ। ତାର୍ ଖସଖସ୍ ଖାଲି ଆନିକି ଯାଇଛେ ସେ ପିଲା, ଆଣବା ହେଲେ ଲଗେଇଦେଲେ ଗଲା। ତ ଗାଇସ୍, ମୁଇଁ ଗାଧି ଯିସି, ଗାଧି କରି ଆସଲେ ଖାଇ ଖୁଆ କରି ଟିକେ ଢଙ୍ଗି ହେବା ତ, ଫେର୍ 4 ବଜେନୁ କାମ୍ ଯିମୁ ଲାଗୁଛେ। ସକାଲ ବେଲା ତ ଜାନୁଛ କେନ୍ତା ଖରା ଦଉଛେ ଯେ। ଆଉ ସଭେ ମାଛ୍ ମାରି ଭାଗିଛନ୍ ଆମର୍ ପାର୍ଟି ବାଲେ। ବେଲେ ବେଶୀ 12 ବଜି ଗଲାନ। ଆଜି ଆଉ ଖାଇ ଖୁଆ କରି କଲେ କଲ୍ ଢଙ୍ଗି ଥିଲେ ଗଲା। 1 hour later. ତ ଗାଇସ୍, ଗାଧି ଗୁଧା କରି ଏଇଟା ପଲେଇ ଆସଲି, ଆଉ ମା ବି ଗାଧି କିଛି ଆସବା ହେଲେ ଯେନ୍ଟା କି ଖାନା ପିନା କରମୁ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ତ ଆସବା ହେଲେ ଖାନା ପିନା କରମୁ କହ। ବାବୁ, ମା କି ସେ ଗଞ୍ଜ କରାଥି ନି ଥିସନ୍, ସେ କାଁ ପୋକ୍ କହେସନ୍ ଯେ, ଛୋଟ ଛୋଟଟା। ଏ ପୋକ୍ କରା ବେଟା ଘର୍ ଥି ଢୁକି ଯାଇଛେ। ଆମର ପାଖେ ଆମ୍ ଗଛ୍ ଜରା ଅଛି, ଇଆଡ଼େ ଢୁକି ଯାଇଛନ୍ ବେଟେ। ନ୍ୟୁଜ୍ କରୁଛନ୍। ଶୁଇ ପଡ଼ିଥିଲି ମୁଇଁ ଯେ ଦେଖୁଛ। ମୋର୍ ମା ନି ଆଇଥିଲା, ମାନେ ଆସିଥିଲା ନା, ସେ ଅଣ୍ଡା ଭାଜୁଥାଏ ଆଉ ସେ ଆଲୁ ଲାଗି ଇଏ କରୁଥିଲା ବେଲେ ଶୁଇ ପଡ଼ିଥିଲି। ଏ ଉଠିକରି ଏଖେନ୍ ଖାଉଛେ। 2 ବଜଲା। ପଖାଲ, ଆଲୁ, ଆଟା ଅଣ୍ଡା। ତ ଗାଇସ୍, ଏଟା ଆମର ବାବୁ ଲଗେଇ ଦଉଛି ପାଉଡର। କାଁ ହୁଏ ଏଟା, କାଁ ପାଉଡର? ପୁରା ଗୁହା ଛାବି ଦେଇକରି। ତ ଗାଇସ୍, ଆମେ ବାହାରି ଗଲୁ ଏଖେନ୍ ଡ୍ୟୁଟି। ତ ଆକାଶ ମାମୁ ଘର୍ ଦି ଆଇଛେଁ କହ ଡାକି କରି। ତ ତାକର୍ ନ କିଏ ଗୁଟେ ଆଇଛେ, ସେ ମାମୁ ଆଇଛେ ଟାଙ୍ଗରପାଲିର। ତ ଯିସି ବାହାରମୁ ଏଖେନ୍। ପଞ୍ଚାୟତ ଭିତରେ କିଏ ନିନ ହେଲା, ଖାଲି ଆମେ ଗ୍ରାମ। ଏଟା 3 ଦିନ କେତେ ହେଲାନ ଯେ ସବୁଦିନ ଆସି ଆସି କରି ଇନେ ପାଏନ୍ ପିଉଛୁଁ ସବୁଦିନ। ବାକି କାଁ କରମା, ଗେଟ୍ଟା ଟିକେ ହେନେ ଡେଙ୍ଗ୍ ହେଇଯିସି ବେଲେ ସେଦି କିଏ ଗୁଟେ ଥିବା ହେଲେ ଗିଲାସେ ଲେଖା ପାଏନ୍ ଦେଇ ଲାଗ୍ସି। ନେ, ମୁହୁଁ ଟିକେ ଧୁଇସି ତରେ ବାବୁ, ବଢ଼ିଆ ଲାଗ୍ସି। ଖାଲି ଆମ୍ ରେ ବାବୁ, ଆମ୍, ଆମ୍ ଖାଉଛେ, ଆମ୍। ତ ଗାଇସ୍, ସେ ଆମର୍ ବାଇକ୍ ଥି ତେଲ୍ ସରିଗଲା ବେଲେ ଏଟା ଯାଉଛେ ତେଲ୍ ଭରି ଆନବା। ଇଟା ଆମେ ଲୋଡ଼ିଂ କରିକିରା ଜଷ୍ଟ ଏଖେନ୍ ବାହାରଲୁ ଏଟା। ଆଉ ଯେନ୍ଟା କି ଆମେ ଯାଉଛୁଁ ଏଟା ସରଗିପାଲି, ସରଗିପାଲି ଏଟା ଉତରାମୁ କିଛି। ଆଉ ଫେର୍ କିଛି ଲୋଡ଼ ହେବା ଏନେ ଖୁଲି କରି, ତାରନୁ ଫେର୍ ଜଟଣୀ ପଳେଇବା। ଜଟଣୀ ପାନେ ଠିକ୍ ସାରୁଁ ଆଉ ଯେନ୍ଟା କି ଫେର୍ ବାହାରମୁ ଫେର୍ ସରଗିପାଲି। ତ ଗାଇସ୍, କ୍ଲବ୍ ନେ କିଛି ସାମାନ ଉତରେଇ ଦେଲୁ, ଏଟା ଫେର୍ କାଁ କର୍ମା? ହେଦି ଯେ କଂକ୍ରିଟ ହଉଥିଲା, ଯେନେ ଆମର୍ ସେ ସାମାନ ଅଛେ, ସେନେ ସେ କଂକ୍ରିଟଟା ହଉଛେ। ମାଏ। ଆମ୍ ବିକୁଛେ ବାବୁ। ଏଖେନ୍ ଅଲଗା ବାଟେ କିନ୍ଦ୍ରି କୁନ୍ଦ୍ରା କରି ଯିମୁ, ଆଉ କାଁ କର୍ମୁ? ଉପାୟ ନାଇଁ। ତ ଗାଇସ୍, ପାଏନ୍ ଭରି ଯାଇଥିଲୁ, ହେଲା ସେ ଥଣ୍ଡା ପାଏନ୍ ସେ ସ୍କୁଲ ନ ବାହାରସି ଯେ, ସରଗିପାଲିର। ପେଲା ଝଟକା ଯେ। ଦୁଇ ତିନ୍ ଲୋକକେ ପେଲା ଝଟକା ବୋଇଲେ କାଁ ହେଲା ଯେ ମାରୁଛେ ହୋ କହିଲି। ବୋଇଲେ ସେ ସୁଇଚ୍ କେ ଅଫ୍ କରଲି, ହେଲେ ତାର୍ ନ ଝଟକା ଝଟକି ନି ମାରଲା ବୋଇଲେ। ଏଖେନ୍ ଲୋକ୍ ଗୁରା ନା କାଁ ଭାବୁଥିବେ ଜାନିଛୁ ହେନେ? ପାଏନ୍ ଟିକେ ବେଲ୍ ଯିବା ସରିଯିବା। ବୋଇଲେ କାଁ ହେଲା କାଁ କହେ। ଦେଖଲା ବେଲେ ସେ ସୁଇଚ୍ ଟା ଅଫ୍ ଅଛେ ସେନେ। ଅନ୍ କେହେ ନି କରେ। ଅଫ୍ ଥିଲା ନ। ଏକରା ବୁଢ଼ା ଏକରା ଛିନୁଥିଲେ ବୋଇଲେ ଅନ୍ କରିଦେଇଥିଲେ, ପେଲି ଜିତା ଝଟକା ନା। ତ ଗାଇସ୍, ଏଟା କଲେଜ। ଏଖେନ୍ ଚଟାରଡିପା ପହଞ୍ଚମୁ ଗୋ, ଆଉ ବେଶୀ ଦୂର ନି ନ, 1 କିଲୋମିଟର ଭିତରେ ହେବା, 1 କିଲୋମିଟର ବି ନି ଯାଏ। ମୁଇଁ ଯେ ଚଟାରଡିପା ଯିମୁ କହୁଛେଁ, ବାର୍ଲାପଡ଼ା ଯିମୁ, ବାର୍ଲାପଡ଼ା। ହେଲା। ଶ୍ରୀବନପୁର ଛକର ଜଷ୍ଟ ଆଗଲି ଉଜେନ୍ ସାଇଡ୍। ଆମର୍ ସମ୍ବଲପୁରିଆ ଗାଁ, ସମ୍ବଲପୁରିଆ ଗୁଡ଼ିଆ କସି କାଁ କସି, ସମ୍ବଲପୁରିଆ ଗୁଡ଼ିଆ କସି। ଇନଷ୍ଟାଗ୍ରାମ ଥି ଭଲ୍ ଲାଗଲା ହୋ, ଆଉ କାଁ ହେଲା ଯେ କିଏ ଜାନିଛି। ଫେସବୁକ୍ ଥି ଏନ୍ତା ଛେଛେର୍ ଛେବା ହେଇଗଲା। ତ ଗାଇସ୍, ଏଖେନ୍ ନା କାଁ ହେଲା କହିଲେ, ଇଟା ସବୁ ଖେଚି ଖୁଚା ସାରି ଦେଲୁ ନା, ବଟ୍ ଆମେ ଏଖେନ୍ ଯେନ୍ଟା କି ଅଡ଼ା ମାରି ଲାଗ୍ସି, ହେଲା, ଧୁକା ପାଏନ୍ ଲାଗି ଅଡ଼ା ସୁରକ୍ଷିତ ରଖ୍ସି ବୋଇଲେ ସେଥିଲାଗି ଅଡ଼ା ମରା ହେସି ବାଉଁଶ୍। ଆଉ ଏନେ ଗୁଟେ ଗୁଟେ ଖିଲାଟେ ମରା ହେସି। ତ ଛଅଟା ମାରି ସାରମୁ ଆଉ ବାହାର। ତ ଗାଇସ୍, ଇଟା ବାହାରି ଗଲୁ କହ ଆମେ। ଆହା ନା ଅଛେ ତାଙ୍କର୍ ଘରଟା। ବାହାରି ଗଲୁ ନ ଇଠାନୁ, ଏଇ ବାର୍ଲାପଡ଼ାନୁ ଏଖେନ୍ ଯିମୁ ସରଗିପାଲି, ସରଗିପାଲି ନେ ଆଉ କାମ୍ ଅଛେ। କାଏଲ୍ ଯେନ୍ଟା କି ଭୁଜି ଏ। ତ ଗାଇସ୍, ସରଗିପାଲି ଏଣ୍ଟର କରଲୁ ନ ଏଖେନ୍। 8:30 ଫେର୍ ହେଇଗଲାନ। ଏନେ ଯେ ଭୋକ୍ ଲାଗି ଯାଉଛେ ପୁରା, ନି କହ, କେନ୍ତା କେନ୍ତା ଲାଗିଲାନ। ଏନେ ଖୁଲିଥିବା ହେଲେ କାଁ କାଣା ଖାଏମୁ, ନାଇଁ ତ ଇଚ୍ଛା ହେ। ଭୋକେ ନ କରି ଲାଗ୍ବା କାମ୍। ଆମର୍ ଜାଗା ପହଞ୍ଚି ଗଲୁ, ଏଖେନ୍ ଚଲବା କାମ୍। ମିଲିଗଲା ଖାନା, ସରି ଯାଇଥିଲା ଲାଷ୍ଟ ଟାଇମ୍। କାମ୍ ବଢ଼ିଗଲା। ନାଇଁ, କାଁ କହେସନ୍? ତାରିଫ, ତାର୍ ବାଲ୍ କେ କେନ୍ତା ଚିଡ଼ଉଥିଲେ ଇଠାନେ ଆସିକରି ଲୋକ୍। ଚିଡ଼ଉଥିଲେ, ଚିଡ଼ଉଥିଲେ। ଆଜ୍ କେନ୍ତା ଚୁଟି ନି ବାନ୍ଧି କହେସନ୍ ଇତାକେ। କାଁ କରୁଥିଲେ? ହଇ। କେନ୍ତା ଚୁଟି ନି ବାନ୍ଧି ଆଜ୍ କହେଲା ଜିନିଷ୍ ଶୁନ୍। तो गाइस, काम खत्म, अभी जा रहे हैं घर, फिर सुबह आएंगे, थोड़ा बहुत काम बचा हुआ है। କିଏ ନେ? ତ ଗାଇସ୍, ଏତ୍କି କାମ୍ ହେଇଛେ କହ। ଇଦି ଆଉ ଗୁଟେ ଚାନ୍ଦୁଆଟେ ବାନ୍ଧବାର୍ ଅଛେ ନା, ଇ ଫର୍ମାଟା। ଆଉ କାଁ କର୍ମା, ନି ଆନି ନା ଗୁଟେ ଚାନ୍ଦୁଆ ବେଲେ। 11:40 ହେଲାନ ହେଲା ରାତିର୍। ଏଟା ଏଖେନ୍ ପଲଉଛୁଁ ଆମେ ଘର୍। କାଏଲ୍ ସକାଲେ ଆସିକରି ବେଶୀ କିଛି ନି ନ ହେନ୍ତା କାମ୍। ଟେବୁଲ୍ ଦଶାବାରେ ଆଉ କାର୍ପେଟ୍ ଆଉ ଯେନ୍ଟା କି ଚାନ୍ଦୁଆ ଗୁଟେ ଅଛେ, ହେଲେ ସରଲା କାମ୍ ଆମର୍। ହେଲେ ମୋର୍ ଫେର୍ ଉପର୍ ବେଲା ଗୁଟେ ଜାଗାଟେ ଯିବାର୍ ଅଛେ, ତ କାହିଁ ଯିବି ସେଟା ଫେର୍ କାଏଲ୍ ନେକ୍ସଟ ଭ୍ଲଗ୍ ବନାମା ଯେ। ଡର୍ ଡର୍ ନା, ଦେଖ ତ ବାଡ଼ି ଗୁଟେ ଧରିକରି। କିଏ ଗା କହୁଛେ ମୁଇଁ ଯେ ବାଡ଼ି ଗୁଟେ ଧରିକି ଅଛି। ତ ଗାଇସ୍, ଘର୍ ପହଞ୍ଚି ଗଲି। ଆଉ ଏଖେନ୍ ଯେନ୍ଟା କି ଖାନା ପିନା ତ ନି କରେ, ଯେନ୍ଟା କି ଏନେ ଖାଇ ଦେଇଥିଲି କହ। ପହେଲା ନାସ୍ତା କରିଥିଲୁ, ତାର୍ ବାଦ୍ ତାପନେ ଦେଇଥିଲେ ପକଡ଼ି, ହେ ପକଡ଼ି ଥି କାଁ କାଣା ମିଶାଲା ଥେ। ପକଡ଼ି ଦେଲେ, ତାର୍ ବାଦ୍ କାଣା ଦେଲେ, ପରଠା, ଆଉ ସେ ମାନେ ପକଡ଼ି ଥି କାଣା ସେ କାଁ ଝୋଲ୍ ଗୁଟେ ବନେଇଥିଲେ, କଢ଼ାଇ ପନିର୍ କି କାଁ ବନା ହେଇଥିଲା, ଆଉ ଦାଏଲ୍ ଥିଲା। କଢ଼େଇ ପନିର୍ ଆଉ ଦାଏଲ୍ ଆଉ ପରଠା, ଏଟା ଖାଇଲୁ ଆଉ ପଲେଇ ଆସିଲୁ। ବୋଇଲେ ଖାନା ପିନା ନି କରି କହ। ଏଖେନ୍ ଭ୍ଲଗ୍ କେତେ ଟାଇମ୍ ହେଲା ଜାଣିଛ? 12 ବଜଲା, 11:55 ହେଲାନ କହ, 12 ବଜଲା। ଏଖେନ୍ ଏଡିଟ୍ କରିଦେସି ଆଉ ଯେନ୍ଟା କି ସକାଲୁ ଫେର୍ ଛାଡ଼ବି। କାଏଲ୍ ନି, କାଏଲ୍ ଉପର୍ ବେଲା ଛାଡ଼ବି, କାଏଲ୍ ଉପର୍ ବେଲା ଛାଡ଼ବି। ତ I Hope କି ଭିଡିଓଟା ତୁମକେ ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବା ଲାଗି ନି ଭୁଲବା। ତୁମର ସାଙ୍ଗମାନଙ୍କର ନେ ଇ ଭିଡିଓଟା ସେୟାର କର ହେଲା। ତ ହେତ୍କି ନ କହେବାର୍ ଲାଗି ଚାହୁଁଛେଁ।